ଆଜି ଆମେ ତିଆରି କର୍ମା ମୁଢ଼ିରେ ତିଆରି ହେଉଥିବା ଗୋଟେ ବହୁତ ବଢ଼ିଆ ଟେଷ୍ଟି ବ୍ରେକଫାଷ୍ଟର ରେସିପିଟେ। ଭିଡିଓ ଯଦି ଭଲ୍ ଲାଗ୍ବା, ଭିଡିଓକେ ଜରୁର ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ୍ ପାଇବାର୍ ଲାଗି ସାଇଡ଼ରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ଗୋଟେ ଗିନା ମୁଢ଼ି ନେଇଛେଁ। ମୁଢ଼ିକେ ଆମେ ଭଲ୍ ଭାବେ ସଫା କରିଦେମା। ଯାହା ବି କଲା ମୁଢ଼ି ଥିବା, ସେଟାକେ ଆମେ ବାହାର କରିଦେମା। ବାହାର କରି ସାରିଲା ପରେ ଗୋଟେ ବାଉଲରେ 1ରୁ 2 ଗିଲାସ ଆମେ ପାଣି ନେଇଯିମା। ପାଣିରେ ଆମେ ମୁଢ଼ିଟାକେ ଦେଇଦେମା। ପାଣିରେ ମୁଢ଼ିଟାକେ ଦେଇ ସାରିଲା ପରେ ଆମେ ମୁଢ଼ିକେ ଭଲ୍ ଭାବେ ଧୁଇଦେମା, ତାକି ମୁଢ଼ିରେ ଯେନ୍ ବାଲି ଅଂଶଟା ଥିସି, ସେଟା ପାଣିର ତଲେ ପଡ଼ିଯିବା ଆଉ ଆମର୍ ମୁଢ଼ିଟା ଉପରେ ଭାସିଯିବା। ତ ଆମେ ତାକେ ଛାନିଦେମା। ଆଉ ଇ ପ୍ରକାର ଯଦି କଲା କଲା ମୁଢ଼ି ଥିବା, ସେଟାକେ ଆପଣ ବାହାର କରିଦେବେ, ସେଟାକେ ପକେଇଦେବେ, ନେଇଦେବେ। ଆଉ ଧୁଇଲା ବେଲେ ହିଁ ମୁଢ଼ିଟା ଦେଖିବେ ସଫ୍ଟ ହେଇଯିବା। ମୁଢ଼ି ଯେତେବେଲେ ହାଲକା ସଫ୍ଟ ହେଇଯିବା, ଆମେ ତାକେ ଗୋଟେ ଗିନାରେ ବାହାର କରିଦେମା ଛାନି ଛାନି କରି। ତ ମୁଇଁ ହାଲକା ପାଣିଟାକେ ବାହାର କରିଦଉଛେ, ଟିକେ ହାତରେ ଚିପି ଦଉଛେ, ତାକି ଏକ୍ସଟ୍ରା ପାନିଟା ବାହାରି ଯିବା। ତ ଇନେ ସବୁ ମୁଢ଼ିକେ ମୁଇଁ ଛାନି କରି ବାହାର କରିଦେଇଛେ ଗୋଟେ ଗିନାରେ। ଏବେ ଆମେ ସେଥିରେ ବାକି ସାମଗ୍ରୀ ଏଡ୍ କର୍ମା। ତ ଇନେ ମୁଇଁ ନଉଛେ ଚାଉଲ ଚୁନା 1 ଚାମଚ, ଆଉ ତାର ସାଙ୍ଗେ 1 ଚାମଚ ମୁଇଁ ମଇଦା ନଉଛେ। ମୁଇଁ ବଡ଼ ଚାମଚରେ ମାପି କରି ଦଉଛେ। ଆଉ ଇନେ ଗୋଟେ ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟି କରି ଦେଇଛେ, ଅଦା ଆଉ କଞ୍ଚା ଲଙ୍କାକେ ଛେଚି କରି ନେଇଛେ। ଇନେ ଟିକେ ଧନିଆ ପତର ଏଡ୍ କରିଦେବି, ତାର ସାଙ୍ଗେ ମୁଇଁ ଭୁସଙ୍ଗ ପତ୍ର ଟିକେ ଏଡ୍ କରିଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି, ଜିରା ପାଉଡର ଦେଇଦେବି, ତାର ସାଙ୍ଗେ ଧନିଆ ପାଉଡର ଦେଇଦେବି ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଇନେ ହାଫ ଚାମଚ ମୁଇଁ ଗୋଟା ଜିରା ଏଡ୍ କରୁଛେ। ଏବେ ଆମେ ତାକେ ବିନା ପାଣି ଦେଇକରି ଭଲ୍ ଭାବେ ମିଶେଇ ଦେମା। ଇନେ ଭଲ୍ ଭାବେ ମିଶେଇ ସାରିଲା ପରେ ହିଁ ଆମେ ପାଣି ଟିକେ ଟିକେ ଦେଇକରି ଆମେ ଭଲ୍ ଭାବେ ତାକେ ଗୋଲେଇ ନେମା। କିନ୍ତୁ ଇନେ ବେଶୀ ପାଣିର ଦରକାର ନି ହୁଏ, ଯେନ୍ତା କି ଖାଲି ବାଇଣ୍ଡିଂ ହେଇପାରୁଥିବାର କଥା, ହେତ୍କି ଆମେ ପାଣି ଦେମା। ତ ଇନେ ମୁଇଁ ଟିକେ ଟିକେ ପାଣି ଦେଇ ଦଉଛେଁ ଆଉ ତାକେ ଭଲ୍ ଭାବେ ଟିକେ ଗୋଲେଇ ଦେବି। ଭିଡିଓ ଯଦି ଫ୍ରେଣ୍ଡସ୍ ଭଲ୍ ଲାଗୁଥିବା ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ସାଙ୍ଗମାନେ, ମତେ କ୍ଷମା କରବେ, ମୁଇଁ ଭିଡିଓ ଅପଲୋଡ କରି ନି ପାରୁଥିଲି, କାଏଁଯେ କି ମୋର୍ ଦେହ ଟିକେ ଭଲ୍ ନି ଥିଲା। ଏବେ ଯାଏ ମୋର୍ ଦେହ ଟିକେ ଭଲ୍ ନିନ, ସେଥିଲାଗି ମୋର୍ ଭଏସ୍ ବି ଟିକେ ଚେଞ୍ଜ ଲାଗୁଥିବା ଆପଣକେ, ତ ମତେ କ୍ଷମା କରବେ। ତ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ, ଆପଣ ଦେଖିପାରୁଥିବେ, ଆଉ ବାଇଣ୍ଡିଂ ବି ବହୁତ ବଢ଼ିଆ କରି ହଉଛେ। ତ ଏବେ ମୁଢ଼ିର ମିଶ୍ରଣନୁ ମୁଇଁ ଦେଖିପାରୁଥିବେ ଭିଡିଓରେ, ମୁଇଁ ଟିକେ ନେଇ ଯାଉଛେଁ, ଆଉ ଆମେ ଯେନ୍ତା ଟିକି ଭଲିଆ ବନାସୁଁ ନା, ଠିକ୍ ସେଇ ଭଲିଆ ଆମେ ଟିକି ଭଲିଆ ଏଟାକେ ବନେଇଦେମା। ତ ହାତରେ ଟିକେ ପ୍ରେସ୍ କରି କରି ଆପଣ ଗୋଲ ଆକାରରେ କରିଦେବେ, ଆଉ ଦୁହି ପାପୁଲିରେ ଟିକେ ପ୍ରେସ୍ କରିଦେବେ ଦେଖିବେ, ଆଉ ସାଇଡରେ ଯେନ୍ କ୍ରେକ୍ ହୋଇଥିବା ତାକେ ଟିକେ ସାଇଡରୁ ଟିକେ ଦବେଇ ଦେବେ, ତାକି ଯେନ୍ କ୍ରେକ୍ ହୋଇଥିବାଟା ସେଟା ସମାନ ହେଇଯିବା, କ୍ରେକ୍ ନି ହେବା। ତ ଇନେ ଗୁଟେ ରେଡି ହେଇଗଲା। ସେମ୍ ଭଲିଆ ଆମେ ବାକିଟାକେ ବି ବନେଇକରି ରେଡି କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ବନେଇକରି ରେଡି କରିଦେଇଛେଁ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ଇନେ ଗୋଟେ ଗିନା ମୁଢ଼ିରେ ସାତଟା ବରା ହେଇଥିଲା, ତ ଆପଣଙ୍କର କମ୍ ବେଶୀ ବି ହେଇପାରେ। ତ ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ତ ଗ୍ୟାସ୍ରେ ମୁଇଁ ତେଲ୍ ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ଗୋଟେ ଗୋଟେ କରି ମୁଇଁ ଦେଇଦେବି ଆମର୍ ମୁଢ଼ିର ଯେନ୍ ବରା ବନେଇଥିଲି। ତ ଇନେ ମୋର୍ ଚାରିଟା ଆସୁଥିଲା, ତ ମୁଇଁ ଚାରିଟା ଦଉଛେଁ, ଆପଣଙ୍କର କମ୍ ବେଶୀ ବି ହେଇପାରେ। ମୁଢ଼ିର ବରାକେ ଯେତେବେଲେ ବି ଆପଣ ଛାନବେ, ଗ୍ୟାସ୍ର ଆଁଚଟାକେ ଲୋ ଟୁ ମିଡିୟମରେ କରିଦେବେ। ଲୋ ଟୁ ମିଡିୟମ ଆଁଚରେ ହିଁ ମୁଢ଼ିର ବରାକେ ଆପଣ ଛାନବେ। ଯେତେବେଲେ ଗୋଟେ ସାଇଡଟା ଆପଣଙ୍କର ଭଲ୍ ଭାବେ ଟିକେ ସିଝିଯିବା, କଲର୍ ଚେଞ୍ଜ ହେଇଯିବା, ତାରପରେ ଆପଣ ପଲଟାବେ। ଇନେ ଗୋଟେ ଚାମଚର ହେଲ୍ପରେ ମୁଇଁ ବରାର ଉପରେ ବି ତେଲ୍ ଟିକେ ଟିକେ ଦେଇ ଦଉଛେଁ, ତାକି ଉପରଟା ବି ଟିକେ ହାଲକା ସିଝିଯିବା। ଇନେ କଲର୍ ଟିକେ ଚେଞ୍ଜ ହେଇଯାଇଥିଲା, ଗୋଟେ ସାଇଡଟା ଭଲ୍ ଭାବେ ସିଝି ଯାଇଥିଲା। ତାରପରେ ମୁଇଁ ଇଟା ପଲଟେଇ ଦଉଛେଁ। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର୍ ବି ଆସୁଛେ, ଆଉ ଉପରଟା କ୍ରିସ୍ପି ହେସି, ଭିତରଟା ଟିକେ ସଫ୍ଟ ହେସି। ଇ ନାସ୍ତାଟା ବହୁତ ବଢ଼ିଆ ଲାଗ୍ସି। ଯଦି ଆପଣ ଖରା ମାସେ ବି ଇ ନାସ୍ତାଟାକେ ଖାଉଛନ୍ ତ ବହୁତ ବଢ଼ିଆ ଲାଗ୍ବା। ତ ଆପଣ ଥରେ ଜରୁର ଟ୍ରାଏ କରବେ ଇଟାକେ। ଇନେ ଦୁହି ସାଇଡଟା ଆପଣ ଦେଖିପାରୁଥିବେ, କେତେ ସୁନ୍ଦର କଲର୍ ବି ଆସଲାନ, ଆଉ ମୁଢ଼ି ବି ଆମର୍ ଉପରଟା ଯେନ୍ ଅଛେ ସେଟା କ୍ରିସ୍ପି ହେଇଗଲାନ, ଆପଣ ଦେଖିପାରୁଥିବେ। ଇନେ ଆମର୍ ମୁଢ଼ିର ବରା ରେଡି ହେଇଯାଇଛେ। ମୁଇଁ ଏବେ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ମୁଢ଼ିର ଇ ଟେଷ୍ଟି ଟେଷ୍ଟି ବରା ବହୁତ ଆସାନୀ ସେ ବନିଯାଇସି। ଆପଣ ଥରେ ଜରୁର ଟ୍ରାଏ କରବେ। ଆଉ ସେମ୍ ପ୍ରୋସେସରେ ମୁଇଁ ବାକି ସବୁଟାକେ ବି ବନେଇକରି ରେଡି କରିଦେବି। ତ ଇନେ ମୁଇଁ ସବୁଟାକେ ପ୍ଲେଟରେ ବାହାର କରିଦେଇଛେଁ, ଆଉ କେତେ ସୁନ୍ଦର ଦେଖାଯାଉଛେ ଆପଣ ଦେଖିପାରୁଥିବେ। ତ ଇନେ ମୁଇଁ ସବୁ ବରା ଛାନିକରି ରେଡି କରିଦେଇଛେଁ, କେତେ କ୍ରିସ୍ପି ହେଇଛେ ଆପଣ ଦେଖିପାରୁଥିବେ। ବହୁତ କମ୍ ଟାଇମରେ ଆମର୍ ଇ ବ୍ରେକଫାଷ୍ଟ ରେଡି ହେଇଯାଇସି। ତ ଆପଣ ଥରେ ଘରେ ଜରୁର ଟ୍ରାଏ କରବେ। ଇ ମୁଢ଼ିର ବରାକେ ଆପଣ ସସ୍ ସାଙ୍ଗେ ଖାଇବେ, ଟମାଟର ସସ୍ ହଉ କି ଚିଲି ସସ୍ ହଉ, ୟା ତ ପୁଦିନା ପତରର ଚଟନି ବନେଇକରି ଆପଣ ଖାଇବେ କି ଧନିଆ ପତରର ଚଟନି, ବହୁତ ଟେଷ୍ଟି ଲାଗ୍ସି। ତ ଇଟାକେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦେଇଛେଁ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଇନେ ମୁଇଁ ଗୁଟେ ଭାଙ୍ଗି କରି ବି ଦେଖଉଛେଁ ଭିତରଟାକେ। ତ ଇନେ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ ବାହାରଟା ଆଉ ଭିତରଟା ଟିକେ ସଫ୍ଟ ହେସି। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ରେସିପି ମୋର୍ ସରି ଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ୍ ପାଇବାର୍ ଲାଗି ସାଇଡ୍ରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ଗୁଟେ ନୂଆ ଭିଡିଓ ସାଙ୍ଗେ ଦେଖା ହେମା। ନମସ୍କାର, ବାଏ ବାଏ।